ଜୟ ଜଗନ୍ନାଥ, ଜୟ ମା ସମଲେଇ। ଇରା ଦେଖ, ଇରାକେ ହଡ୍ଡା କହେସନ୍। ଆଉ ଇ ହଡ୍ଡାଟା ଯଦି ତମେ ପୁଡ଼େଇ କରି ଖାଏବ, ପାଉଡର କରି ବି ଖାଏବ ବେଲେ ଖାସି ରସମ୍ କେଭେ ନି ହୁଏ। ଇରା ଆଜି ମୁଇଁ ହଡ୍ଡାଟାକେ ପୁଡ଼େଇ ଦେଇଛେଁ। ଇରା ଯେନ୍ଟା କୁଇଲା ଚୁଇଲ୍ ଥି ସେଟା ପୁଡ଼େଇ ଦେଇଛେଁ। ଆଉ ହଡ୍ଡାଟାକେ ପୁଡ଼େଇ ସାରିଲା ପରେ ଇରା ଧୁଇ ଧୁଆ ଦେଇକିରି, ପୁରା ସଫା କରି ଧୁଇକିରି ପୁରା ଶୁଖେଇ ଦିଆହେବା। ଆର୍ ଶୁଖେଇ ଦେଲା ପରେ ତାହାକେ ଯେନ୍ ଉପରର୍ ଚୋପାଟାକେ ଫଟେଇ ଦେଇକିରି ସେ ଚୋପାଟାକେ ହିଁ ୟୁଜ୍ କରାହେସି। ଆଉ ମଞ୍ଜିଟାକେ ତ ୟୁଜ୍ ନି କରନ୍, ଜାନିଛନ୍ ଆପଣମାନେ। ଆରୁ ଇରା ଦେଖ, ବହୁତ ଟାଣ୍ ଥିସି ତ, ମୁଇଁ ସେଥିର୍ ଲାଗି ଇରା ଲୁହା ଥି ଫଟେଇ ଦେଲି। ଦେଖ, ଫଟେଇକେ ସବୁ ବାହାରିଲା। ଏତେ ଗ୍ରାଇଣ୍ଡର ଥି ଗ୍ରାଇଣ୍ଡିଙ୍ଗ କରିଦେମି ଦେଖ। ଆର୍ ଅଏଁଲା ପାଉଡର ରଖିଥିଲି, ଅଏଁଲା ପାଉଡର ଆଉ ଇରା ବ୍ଲାକ୍ ସଲ୍ଟ, ଯେନ୍ଟାକି ସନ୍ଧବ ନୁନ୍ କହେସନ୍, ସେଟାକେ ମିଶେଇକରି ଆଉ ଅଜବାଇନ୍ ଆଉ ସୋପ୍ ମିଶେଇକି ସେଟା ବି ଆଉ ଥରେ ଗ୍ରାଇଣ୍ଡ କରିଦେଇକିରି ଇରାକେ ଗୁଟେ ଗୁଟେ ଚାମଚ ଖାଇସାରିଲା ପରେ ଯଦି ଖାଇବ ବେଲେ ବି ପେଟ୍ ଖାଇବା ଜିନିଷ୍ ସବୁ ହଜମ ହେଇଯିବା। ଦେଖ, ମୁଇଁ ଇରା ଖାଉଛେଁ। ଭିଡିଓ ଭଲ୍ ଲାଗଲେ ଲାଇକ୍ କର, ସେୟାର କର। ଜୟ ମା ସମଲେଇ ଲେଖିଥି।